ମା, ତମେ ସେଇ ମନ୍ଦିରର ପୂଜା? I am ନିଜେ। ବୁଆ ଗୋ, ହେ ପହେଲାଟା କାଣା ଲଗାଲ ଗୋ? I am ନିଜେ ବେଲେ ମୁଇଁ ନିଜେ ଗୋ। ଓ, ତମେ ଇନ ନିଜେ ପୂଜାରୀ? ହଏ ଗୋ। ଯେ ନା ଗୋ ମାମୁ। ତମେ ଯଦି ମନ୍ଦିରର ପୂଜାରୀ, ହଁ, ହଁ। ତାହେଲେ ମୁଇଁ ତମକୁ ଗୁଟେ କଥାଟେ ପଚରାମି। ମତେ କାଣା ପଚାରିବ ଗୋ? କାଣା ପଚରାବ ବୋଲୁଛ? ହଏ, ହଏ। ଯେ ନା ଗୋ ମାମୁ। ବାବା। ତମେ ଯଦି ପ୍ରକୃତରେ ମନ୍ଦିରର ପୂଜାରୀ ପିଲା, ବସ୍, ବସ୍। ତାହେଲେ ନା ଗୋ ମାମୁ, ମା, ତମେ କେଁ କେଁ ପୂଜା କରସ ବୋଲୁଛେଁ? ହଏ ଗୋ ମାମୁ। ମା, ବହୁତ ପୂଜା କରସି ଗୋ। ବହୁତ ପୂଜା କରସ? ବହୁତ ଦେବାଦେବୀ ପୂଜା କରସି ଗୋ। ଯେ ନା ଗୋ ମାମୁ, ବହୁତ ପୂଜା ବୋଲେ କେଁ କେଁ ପୂଜା ଗୋ? ଶିବ ପୂଜା କରସି, ତାପରେ ଗଣେଶର ପୂଜା କରସି, ପାର୍ବତୀ ପୂଜା କରସି, ତାପରେ ମା ମଙ୍ଗଳା ପୂଜା କରସି ଗୋ। ମା ମଙ୍ଗଳା ପୂଜା କରସ? ହଏ। ମା ଗୋ ମାମୁ, ମାମୁ ଗୋ। ହଁ। ତାହେଲେ ତମେ 33 କୋଟି ଦେବା ଦେବୀଙ୍କୁ ପୂଜା କରୁଛ? ବେଶ, ବେଶ, ହେଟା, ହେଟା। ମାମୁ ବୁଆ। ହଁ, ହଁ। ହେନ୍ତା ହେଲେ ମୁଇଁ କାହାକେ ଡାକମି ଯେ ମୋର୍ ଗୁହାରି ଶୁନବେ ବୋଲୁଛେ? ତମ ମାକେ ଡାକି ଦିଅ। ମାକେ ଡାକମି? ହଏ ଗୋ। ମା ହେଲେ ତ ଜଗତ ଜନନୀ। ଜଗତ ଜନନୀ। ମା ହେଲେ ସିଂହବାହିନୀ। ସିଂହବାହିନୀ। ମା ହେଲେ ଦୁର୍ଗତି ନାଶିନୀ। ମା ହେଲେ ସୃଷ୍ଟିକର୍ତ୍ତା, ସେ ଜନ୍ମଦାତା, ସେ ଆଦିଶକ୍ତି ମହାମାୟୀ, ସେ ମା ଜଗତ ଜନନୀ। ହଏ, ହଏ। ମୋର୍ ଗୁହାରି ଶୁନବେ ଗୋ ପିଲା। ଏ, ଫିକି ହେବେ। ଫିକି ହେବେ ଗୋ ମାମୁ। ହଏ ଗୋ। ଯେ ନା ଗୋ ମାମୁ। ଓ ହାଜି। ଯେ ଆମକୁ 10 ମାସ 10 ଦିନ ନିଜର ଗର୍ଭରେ ଧରିଛନ୍, ଏତେ ବେଦନା ସହିକିରି ଆମକୁ ଜନ୍ମ କରିଛନ୍, ଆହା। ଛୋଟରୁ ବଡ଼ କରିଛନ୍, ସେ ମା ଆମର୍ ଗୁହାରି କେନ୍ତା ହେଲେ ନାଇଁ ଶୁନବେ ନାଇଁ କେଁ? ଫିକି ହେବେ। ଫିକି ହେବେ ନାଇଁ ଗୋ। ହେନ୍ତା ହେଲେ ମୁଇଁ ମାକେ ଫିରେ ଡାକ ଦେମି ନାଇଁ ଗୋ। ଡାକି ଦିଅ। ସତେ କେଁ? ହଏ, ହଏ। ମାମୁ ଗୋ। ହଁ, ହଁ। ବାସ୍, ବାସ୍। ଆରେ ତୁଇ ଛାଡ଼ି ଗଲେ ସମଲେଇ ମା ଗୋ। ବେସାହାରା ମୁଇଁ ହେଇଯିମି। ଆରେ ତୁଇ ଛାଡ଼ି ଗଲେ ସମଲେଇ ମା ଗୋ, ବେସାହାରା ମୁଇଁ ହେଇଯିମି। ମାମୁ ଗୋ, ଯଦି ସେ ମା ମୋର୍ ହାତ୍‌କେ ଛାଡ଼ିଦେବେ, ତାହେଲେ ମୁଇଁ ଗୋ ମାମୁ କାଣା ହେମି? କାଁ ହେବ? ଅଧା ବାଟେ ଗୋ ମାମୁ ବେସାହାରା ହେଇଯିମି। ଏ ବୁଆ, କାହିଁ ଛାଡ଼ିବୁ, କାହିଁ ଛାଡ଼ିବୁ? ମା ଗୋ ମୋର୍ ଇଷ୍ଟ ଦେବୀ, ମହାମାୟୀ ସମଲେଇ ଦୟାମୟୀ। ଆରେ ତୁଇ ଛାଡ଼ି ଗଲେ ସମଲେଇ ମା ଗୋ, ବେସାହାରା। पकड़ के चली, माँ की ममता आंचल में पली। माँ, ओ मेरी माँ, मैं तेरी लाडली। माँ, ओ मेरी माँ, मैं तेरी लाडली। ଆର୍ ତୁଇ ଛାଡ଼ି ଗଲେ ସମଲେଇ ମା ଗୋ, ବେସହାରା ମୁଇଁ ହେଇଯିମି। ଆର୍ ତୁଇ ଛାଡ଼ି ଗଲେ ସମଲେଇ ମା ଗୋ, ବେସହାରା ମୁଇଁ ହେଇଯିମି। ତୁଇ ଛାଡ଼ି ଗଲେ ସମଲେଇ ମା ଗୋ, ବେସହାରା ମୁଇଁ ହେଇଯିମି। ମାମୁଁ ଗୋ, କାଣା ଜାନିଛ ପିଲା? ହଁ, ହଁ। କାଣା କହ ତ? ନାଇଁ ଜାନି। ମାମୁଁ ଗୋ, ସତେ ନାଇଁ ଜାନି? ନାଇଁ ଜାନି ଗୋ। କେତେ ଦୂର ନାଇଁ ଜାନି? ଆଗୋ, ଇନୁ ଇନକେ ରେ ଜାନି କି ତଲକେ ନାଇଁ ଜାନି? ତଲକେ ମୂଲେ ମୂଲେ ନାଇଁ ଗୋ। ସତେ ଗୋ। ଓଏ ହୋଏ। ମାମୁଁ ଗୋ। ଜଗତ ଜନନୀ ଗୋ ମହାମାଇ ସମଲେଇ, ସମ୍ବଲପୁରରେ ଦେବୀ ମହାମାୟା ମହାମାଇ। ଜଗତ ଜନନୀ ଗୋ ମହାମାଇ ସମଲେଇ, ସମ୍ବଲପୁରରେ ଦେବୀ ମହାମାୟା ମହାମାଇ। ଆରେ ତୁଇ ଛାଡ଼ି ଗଲେ ସମଲେଇ ମା ଗୋ, ବେସାହାରା ମୁଇଁ ହେଇଯିମି। ଆରେ ତୁଇ ଛାଡ଼ି ଗଲେ ସମଲେଇ ମା ଗୋ, ବେସାହାରା ମୁଇଁ ହେଇଯିମି। ବେସାହାରା ମୁଇଁ। ଛନକିରି ବୋଲୁଛେ। ଶୁନବେ ମା, ଧୀରେ ଧୀରେ କଲେ କଲେ ଶୁନବେ। ମାମୁଁ ଗୋ। ଯେ କେତେବେଲେ ଶୁନବେ? ଇହାଦେ ନାଇଁ ହେବାର ତ ତାର ବାଟକେ ବାଟକେ ହେଇଥିଲେ ନ। ସତେ କେଁ? ହଏ ଗୋ। ଚିହ୍ନା ଗୋ ମାମୁଁ। ଓ ମା। ମାକେ ଡାକଲି, ମୋର୍ ଗୁହାରି କାଁ କରି ନି ଶୁନଲେ? ନି ଶୁନଲେ? ମା ନି ଶୁନଲେ ବେଲେ? ନା ଗୋ ମାମୁଁ। ସେ ମା ତ ମୋର୍ ଭୋକେ ଅମାନ୍ୟ କରି ଦଉଛନ୍। ଅମାନ୍ୟ କରି ଦଉଛନ୍? ହଁ ପିଲା। ମା ନି ଶୁନଲେ ବେଲେ? ମା, କାଁ ହେଲା ଯେ? ଆଁ? କାଁ ହେଲା ଯେ? ତୁମେ ଟିକେ ନି ଗାଧି ଗାନ୍ଧୁଛ କହେଲେ। ମା ନି ଗାଧି ବୋଇଲେ? ହଏ। ହେନ୍ତା ବୋଇଲେ? ମାମୁଁ ଗୋ। ମୁଇଁ ଯେ ବୁଡ଼ି ବୁଡ଼ି, ବୁଡ଼ି ବୁଡ଼ି କରି ଗାଧିଛେଁ। ବୁଡ଼ି ବୁଡ଼ି? ବୁଡ଼ି ବୁଡ଼ି କରି। ଏ ନନି, ବୋଲେ କେନ୍ତା କରମି ଯେ ଶୁନବେ ଲୋ ବନି? ନା ରେ ବହୁ, ହେ ମାମୁଁ ଘରକୁ ପଚର। ମାମୁଁ ଗୋ। ଇହାଦେ କହନି ନି ଗୋ, ମୁଇଁ କେନ୍ତା କରମି ଯେ ପିଲା? ଏ ମା, ମାକେ ଡାକିଦେଲ ଘାଏ। କେନ୍ତା ହେଲା? ଇହାଦେ ବୁଆକେ ଘାଏ ଡାକିଦିଅ। ବାବାକେ ଟିକେ ଡାକିଦେମି? ହଏ ଗୋ। ଯେ ବାବା ମୋର୍ ଗୁହାରି ଶୁନବେ? ଶୁନବେ ବା, ଶୁନବେ। ସତେ କେଁ? ହଏ ଗୋ। ଆଗୋ ମାମୁଁ। ଓ, ହେନ୍ତା କହେମା କେଁ? କହେମା, ସବୁ କହେମା। ଧୀର ପାରି ପଥର କାଟେ। ହରବର ହେଲେ ଆଟୁ ଫାଟେ। ସିଧା ଥୁତନା ଫାଟେ। ରାଧା କେନୁ ଜନମ ହେଲା ଯେ କହେମା? ହଁ, କହେମା। ବାକି ଟିକେ ଚାପି କରି ବସ। ମାମୁଁ। ହେ ମନ, ହାୟ ରେ ମନ, ହେ ମନ, ଟିକେ ରହି ଯା। ହେ ମନ, ଟିକେ ଶୁଣି ଯା। ଏ ମନ, ଟିକେ ରହି। ତେଲକେ ତେଲ। କାଣା କଲେ ଲୋ ନନି? କହୁଥିଲ କଲେ କଲେ, ଅମାନ୍ୟ କଲେ। ମା, ମୁଇଁ କା ଦୋଷ କଲି ଯେ? ଏ କା କଲେ ଯେ ଗୋ, ଅମାନ୍ୟ କଲେ? ମାମୁଁ ଗୋ, କାହେ ଆଜ ଅମାନ୍ୟ କଲେ ଗୋ? ମୁଇଁ କା ଦୋଷ କରିଛେଁ କେଁ? ଆର୍ କିଛି ଦୋଷ ଫୋଷ ନାଇଁ। ବୋଲେ କାଁ ହେଲା ସେ? ଏକ ମନ ଏକ ଧ୍ୟାନରେ ଡାକି ଦିଅ। ଏକ ମନ ଏକ ଧ୍ୟାନରେ ଡାକମି। ବାସ୍, ବାସ୍। ଯେ ଶୁନବେ। କହେ ଗୋ। ସତେ ଗୋ ମାମୁଁ। ଆଗୋ ମାମୁଁ। ଆହା। ବା କାଣା ତାମରୁଛ ବୋଲୁଛେଁ? ସତେ କେଁ? ହଏ, ହଏ। ମାମୁଁ ଗୋ। ହେନ୍ତାରେ ମାକେ ଫିରେ ଡାକ ବୋଇଲ। ହଏ ଗୋ। ସତେ କେଁ? ହଁ, ହଁ। ଆରେ ମଦରେ ଆରେ ସଦା ଦିଶୁଛୁ ଆଜି ଦହନା ମାଲେ ଯାଉଛୁ ଘରେ। ଆରେ କାନ୍ ଖୋଲି ମାମୁଁ ଯାଉତିରେ ଚାଲି। ଯାଉଛ କରି। ଆରେ ମନରେ ମାଗୋ, ମାଗୋ, ଶୁଣ ସେ ହେଲେ ହଁ, ହଁ। ଆଦିମାତା ମହାମାୟୀ ମା ଜଗତ ଜନନୀ। ବେଶ, ବେଶ। ସେ ହେଲେ ମା ଦୁର୍ଗତି ନାଶିନୀ। ହଁ, ହଁ। ଆଗୋ ମାମୁଁ, ସେ ତ ଆଦି ଶକ୍ତି ଆଦି ରୂପା ମହାମାୟୀ। ବେଶ, ବେଶ। ଯେ କି ସେହି ମା ଜଗତ ଜନନୀ ଆମକୁ ଜନ୍ମ ଦେଇଛନ୍, ସୃଷ୍ଟିର ଭଲ ମନ୍ଦ ନୀତି ନିୟମ ବୁଝବାର ଶୁଣବାର ଶକ୍ତି ଦେଇଛନ୍। ଆଗୋ ମାମୁଁ, ଦୁଃଖର ବେଲେ ସୁଖର ବେଲେ ସାହା ହେଇଛନ୍। ଆଜି କେନ୍ତା ଇ ଦୁଃଖର ବେଲେ ସାହା ନାଇଁ ହେବେ ଗୋ ମାମୁଁ? ଆଗୋ ମାମୁଁ, ଇ ମଝାର ନଦୀ ଆମେ ଭାସି ଯାଉଛୁଁ, ମା ଆମକୁ କାଣା ରକ୍ଷା ନାଇଁ କରନ୍? ଏ ମା ଶୁନଲେ ନା, ମା ଶୁନଲେ ଗୋ। ସତେ କିଏ? ହଏ ଗୋ। ମା ତ ଆମର ଗୁହାରି ଶୁନଲେ ଗୋ ମାମୁଁ। ହଁ, ହଁ। ହେନ୍ତା ହେଲେ ନାଇଁ ଛାଡ଼। କାଁ କରି ଜାନିଛ ମାମୁଁ? ମାମୁଁ ଗୋ। କାଣା ଜାନିଛ ପିଲା? ଭକ୍ତ ହେଲେ ଯେ ଭଗବାନଙ୍କର ପାଇଁ, ଆର୍ ଭଗବାନ ହେଲେ କେବଳ ଭକ୍ତଙ୍କର ପାଇଁ। ଆଗୋ ମାମୁଁ, ଭକ୍ତ ଏବଂ ଭଗବାନଙ୍କର ଏନ୍ତା ଭାବର ବନ୍ଧନ ଅଛେ ଯେ ସେ ବନ୍ଧନକେ କିଏ ବି ଛିଡ଼େଇ ନି ପାରନ୍। ବେଶ, ବେଶ। ମାମୁଁ ଗୋ, ଦୁଃଖେ ବି ଭଗବାନ, ଆର୍ ସୁଖେ ବି ଭଗବାନ। ଭଗବାନ। ହେନ୍ତା ହେଲେ ମୁଇଁ ଯାଉଛେ ନ ପିଲା। ଯିବ ନା। ଭୋଗ କଲେ ବି ଭଗବାନ। ଆଗୋ, ଆଗୋ, ନିନିର ବହୁ। ହଏ ଗୋ, ନିନିର ବହୁ। ନି ଶୁନବାର ଯେ ରେ ସୁଦା। ଆଗୋ, ଲଞ୍ଛୁଡ଼ି। ଆଗୋ, ବହୁତ ବିଜି ରେ। ହଁ, କଥାବାର୍ତ୍ତା ହ, ପଛେ ଟଣ କର୍ମା ହେଲେ। ଆଗୋ, ଏ ପାପା, इधर आइए डार्लिंग। ନେ ଆସ। ଆଗୋ ଢୁଲି। ଆସ, ଆସ, ଆସ। କାଣା ଗଜା ବସିଆ? ଡାକି ତ ନାଇଁ ଜାନୁଛୁ କେତେବେଲେ ବି। ପାସରି ଦେଇଥିନି ଗୋ। ନା ରେ ଗଜା ବୁସିଆ। ହେତେବେଲେ ତ ଡାକ୍ ଦେଲୁ। ହଏ, ହଏ। ଯେ ତ ଯାହା ପଚରାଲୁ କହେଲି। ହଁ, ହେତେବେଲେ। ଏଛେନ୍ ଫେର୍ କାଣା ଡାକ୍ ଦେଲୁ ମୋର୍ ପଜାଡୁ? ଏ ମା, ତ ପଜାଡୁ ଡାକ୍ କେନ୍ତା ରାଖସ ଗୋ? ମତେ ଭଲ୍ ଟିକେ ନାଇଁ ଲାଗେ ପିଲା ତୋର୍ କଥାବାର୍ତ୍ତା। ଭଲ୍ ନାଇଁ ଲାଗେ? ମୁଁ ତୁମକୁ ଭଲ ପାଏ ଗୋ। ଛି ରେ, ଅଧୁଆ ମୁହାଁ। କେନ୍ତା ହେଲା ଗୋ ଦାଁତ୍ରି? ତୁଇ ତ କାଠି ନାଇଁ କରୁ। କାଠି ନାଇଁ କଲେ ବ୍ରଶ କରସି ଯେ ମୁଇଁ। ନାଇଁ ଗୋ ବୁଆ। କେନ୍ତା ହେଲା ଗୋ ଝି? ରହିଯା ଦେଖବୁ ତୋର୍। ନା ଗୋ। ଏ ତ ଲାଇନ୍ ନାଇଁ ଲାଗେ ରେ। ମୋହରା ଖାଇକରି ମରି ଦେଖବୁ ଗେ। ମୁଇଁ ମୋହରା ଖାଇକରି ମରବି? ଆଗୋ। ନା ରେ ଗଜା ବୁସିଆ। ତମର ନେ ମୋର କାମ ନାଇଁ ନା ବୁଦା। ହଁ। ତମର ବହୁକେ ଡାକ, ତମର ବହୁ ନେ ମୋର କାମ ଅଛି। ନା ରେ ଗଜା ବୁସିଆ, ତୁଇ ଯେନ୍ଟା କହବୁ ତୁଇ ମତେ କହ, ଯେ ମୁଇଁ ଯାଇକରି ମୋର ବହୁ ଠାନେ କହେମି। ତମେ ଘରର କିଏ ଯେ ଗୋ? ତୁମେ ନାଇଁ ଚିହ୍ନି? ନାଇଁ ଚିହ୍ନି। ମୋର ଆଗାଡୁ ଦେଖବ ଯେନ୍ତା, ମୋର ପଛାଡୁ ଦେଖବ ହେନ୍ତା। ଲଗ ରେ ଲଗା, ଭାଟିକେ ଜଲଦି ଲଗା। ମୁଇଁ ଘରର ମାଲିକେ ନାଇଁ ପିଲା। ହେ ଗୋ, ମାଲିକେ ନା? ହଏ। ଏ, ତମେ ଘର ଚଲାସ? ହଁ, ମୁଇଁ ଘର ଚଲାସି। ଏ ବା, ତମେ ଘରର ମାଲିକ ବେଲେ ଘରର। ହଁ, ଘରର ମାଲିକେ ନାଇଁ। ମାଲିକେ ନାଇଁ? ହଁ, ଘରର ମାଲିକେ। ମୁଇଁ ମାଲିକ ହେବାର ଲାଗି ଚାହୁଁଛେ, କାଁ ବୋଲଛେ କହ। କାଁ ବୋଇଲ? ତମେ ମାଲିକେ ବେଲେ ମୁଇଁ ମାଲିକ। ଭାଗ ଗଜା ବୁସିଆ। ନାଇଁ ହେଲା? ବୋଇଲେ ତମର ବହୁକେ ଡାକି ଦିଅ ମା। ମୋର ବହୁକେ ଡାକି ଦେମି? ହଏ। ନା ଗୋ ମାମୁ। ହଁ। ମୋର ବହୁକେ ଯେନ୍ ଡାକି ଦେମି, ମତେ କାଣା ଗୁଟେ ଦେବ ବେଲେ ସେ। ଏ, ତମର ଲାଗି ତ ଖାଇବାର ଟାଇମ ଦେଇଛେ ଗୋ। କାଣା ଦେଇଛ ଗୋ? ବହୁତିଆ ଖାଲା। ହେଟା ତୁଇ ଖା। ତୋର ପେଟ ପୁରବା। କାଣା ଟାଇମ ଦେଇଛେ ବୋଲଛ? କାଁ ବୋଇଲ? କାଣା ଆନି ଦେଇଛେ ବୋଲଛ ସେ? ଅଲଗା କାଣା ଆନି ଦେଇଛ ବୋଲେ କହ। ହଁ, ବୋଇଲେ ସକାଲେ ସିଙ୍ଗଡ଼ା ପକୋଡ଼ି ଘିନିଦେମି। ଛି, ତୁଇ ଖା ହେଟା। ଏ ବହୁ। କାଁ ହେଲା ଲୋ ନନୀ? ହେ ମାମୁ ଗୁଟେ ତ ଅଣୁଆଟା, ହେଟାକେ କାହିଁ ପଠେଇଛ ଇନକେ? ମା, କାଁ ହେଲା ଲୋ? ତୁମକୁ ଡାକ ଦଉଛନ୍ ସବୁବେଲେ। ଏ ନନୀ। ଆଁ? ମା, ମତେ କିଏ ଡାକୁଛନ୍? ମାମୁ ତୁମକୁ ଡାକ ଦଉଛନ୍, ଆଗର କେନ୍ ହିସାବ କିତାବ ରହି ଯାଇଛେ, ଦେବ ଆସ। କାଁ ଲାଗି ଯାଉଛେ? ଏ ନନୀ। ଆଁ? ମା ଗୋ, ମୋର୍ କାଏଁ ହିସାବ କିତାବ ରହି ଯାଇଛେ? ଏ ବହୁ, ଆଗ ଘରଟା ପରେ କେନ୍ଟା ରହି ଯାଇଛେ? ମାମୁ ଘରଟା ପରେ ତୁମେ ବର ମସିଏନ୍, ଏ ରୋଇ ଖାଇ, ଏ ଗଜା ବସିଏନ୍ କହୁଥିଲା। ମତେ ହେନ୍ତା ବୋଲୁଛନ୍? ହଁ। ମା, ମୁଇଁ ରୋଇ ଖିଏ ନେ? ହଁ। ମୁଇଁ ଗଜା ବସିଏ ନେ? ହଁ। ମୁଇଁ ବର ମସିଏ ନେ? ହଁ। ମା, କିଏ କହେଲା ଇଟା? ଇ ମାମୁ ବଏଲା। ଜେନା ଗୋ ମାମୁ। ହେ ମାମୁ ତ ଆ ଏ କରୁଛନ୍, ହେ କେନ୍ତା କରି କହେଲେ? ହେଟା ଶ୍ରାବଣ ମାସର ବେଙ୍ଗ ଏ। ବା, ଇଟା ଅଷାଢ଼ ମାସର ବେଙ୍ଗ। ହଏ। ତାସ୍ ଖେଲୁଥିଲେ। ଏନ୍ତା କଲେ। ହେଟା, ଆଗୋ ହେଟା। ଓ, ପିଟଲ ତମେ। ହଁ। ଜେନା ଗୋ ମାମୁ। ୟା ତମ ଖୁଲିଗଲା। ଜି ମାମୁ ହୁଆ। ମା, ମତେ କାଁ କରି ଡାକଲ ବୋଲୁଛେ? ଓ, କାହାକୁ ଡାକିଦେଲ ବୋଲୁଛ ଭାଞ୍ଜି? ହଏ ଗୋ। ଏ ମା, ଆଇଲେ ଗଲା ପରେ ଗଲା ବୁଦା। ତମର ନାଁ ନି କି ଗାଁ ନି, ଧବଲପଡ଼ା ଲୋକ କାଁ ବୋଲବେ ବୁଆ? କେନଟା ଗୁଟେ ଆଇଲା ହଲେ ହେଲା। ହେନ୍ତା ବୋଲବେ। ସବେ ଜାନିଛନ୍, ଇ ଗାଁର ଲୋକ କିଏ ନାଇଁ ଜାନି? ସବେ ଜାନିଛନ୍। ମାମୁ ହୁଅ, ଏହି ଆମ ଧୁବଲପଡ଼ା ଗ୍ରାମର ମୋର୍ ସେ ବହେନ୍ ପ୍ରମିଳା ଏହି ରାଧା କଳାରେ ମନମୁଗ୍ଧ ହୋଇ କିଛି ଗୋଟି ମୁଦ୍ରା ଅର୍ପଣ କରିଛନ୍। ମା ଦକ୍ଷିଣ କାଳୀ ତାଙ୍କର ସର୍ବମଙ୍ଗଳ ଜୟ ଆନନ୍ଦେ କବାର। ହରି ବୋଲ। ତାଙ୍କର ଦୁଃଖ ନି ସୁଖ ଦଉନ୍ ଆନନ୍ଦେ କବାର। ହରି ବୋଲ। ଭଗବାନ ତାଙ୍କର ସର୍ବମଙ୍ଗଳ ଜୟ ଆନନ୍ଦେ କବାର। ହରି ବୋଲ। ତାଙ୍କର ପରିବାରକେ ସୁଖୀ ରଖୁନ୍ ମା ଦକ୍ଷିଣ କାଳୀ ଆନନ୍ଦେ କବାର। ହରି ବୋଲ। ଜେନା ଗୋ ମାମୁ। ଜେନା ଗୋ ମାମୁ। ହମାନ କେନେ ହାତ ମାରବୋ? ମାମୁ ଗୁଆ। ଡିସପ୍ଲେ ଉଡ଼ିଗଲା। ଥାଉ, ଲଟକି ଥାଉ, ନାଇଁ ଉଡ଼େଇ ଦିଅ। ଟିକେ ଲଟକି ଥାଉ। ଭାଲେ କେ ଦିଦି, ଭାଲେ କେ। ଆଗୋ ମାମୁ, ଯେ ସତେ, ସତ୍ କରି କହ, ମତେ କାଁ କରି ଡାକଲ ଯେ? ଏ ମା, ତମର ନାଁ ଆର୍ ଗାଁ ଟିକେ କହ ବୁଦା। ଜେନା ଗୋ ମାମୁ, ମୋର ନାଁ ଗାଁ ଥି ତମେ କାଣା ପାଇସ ପିଲା? ଏ ମା, ତମର ନାଁ ଆର୍ ଗାଁ ଥି ସବୁ ରହେଲା। ଏନ୍ତା ଏନ୍ତା କରି କହେଲେ ଯାକିରି ଗୋ। ଏ ଗୋ, ମତେ ତମର ନାଁ ଆର୍ ଗାଁ ଥି। କଲେ କଲେ କହ, ଏନ୍ତା ଏନ୍ତା କରି କହନ ଖାଲି। ତମର ନାଁ ଆର୍ ଗାଁ। ଯେ କହିଦେମି। ତମର ନାଁ ଆର୍ ଗାଁ ରେ କହ ବୋଲେ। ଆଗୋ, ହେନ୍ତା ହେଲେ ମୋର ନାଁ ଗାଁ ଶୁନବନି କେ? ଓଏ ହୋଏ। ଆରେ ଗୁଟେ କଥା ପିଲା। ଇଟା କହମା। ତମେ ନାଁ ଗାଁ କହିଦେଲେ ନାଇଁ ଛାଡ଼ବ ଆମକୁ ଗୋ? ନାଇଁ ଛାଡ଼ବ? ନାଇଁ ଛାଡ଼ମି, ନାଇଁ ଛାଡ଼ମି। ନାଇଁ ଛାଡ଼ବ? ଯେ ମତେ ନାଇଁ ଛାଡ଼ବ, ନନୀକେ ପଛେ ଖନଗୁଲା କରବ। ହଁ, ନନୀକେ ପା କରି କରି ନେମି। ହଁ, ଯେନ୍ତା କରୁଛ କର, ହେରେ ମୁଇଁ ଯିମି ଗୋ ବାବୁ, ଚାଲି ପାରସି। ହାତ ଦେ, ହାତ ଦେ। ସଚ୍ଚେ ଗୋ? ଆମର ନନୀ ବି ତମେ ହାତ ଦେ, ହାତ ଦେ ବୋଲେ କଇଛେ, କଇଛେ ବୋଲବେ। ମାମୁ ଗୋ। କନକ ମୁକୁର କାନ୍ତି, କାନ୍ତି। ନୀଳ ଦାସ ବିଧାତ୍ରୀ। ଆଗୋ ମାମୁ, କନକ ମୁକୁର କାନ୍ତି, ନୀଳ ଦାସ ବିଧାତ୍ରୀ, କର ଧୌତ ବଂଶୀ କି କଡ଼ି ବୋଧୟଙ୍ଗା, ଅତି ସୁଲଳିତଂ ଯତି ଯୁବତୀ ରାଧିକେ ଚନ୍ଦ୍ରଭକ୍ତା। ସେ ରା ହେଲା ଯେ ରଶ୍ମି, ଆର୍ ରଶ୍ମିର ତେଜ ଅଧିକ ମୋର ଧ୍ରୁବ ସାରଥି ମୋର ନାମଟି ଦେଲେ ମାମୁ ଗୋ ରାଧିକା। ଏବଂ ଆର୍ ବି କହେସନ୍ ଗୋ ମାମୁ ରାଧା। ରାଧା, ଢୁଲିଆ ମାଛ ବନେ କରି ଯାଉଛେ ପୁରା ବା। ସତେ କେଁ? ହେଟା ଖାଲି କହ। ହେନେ ନ ଅଛେ ଯେ ନା ଗୋ ମାମୁ। ନି ଆଜ୍ଞା, ଭଲ୍ ନି ଆଜ୍ଞା। ଦାଦା, କେନ୍ତା କେନ୍ତା ଭଲା ଯେ କହ। ହଏ, ଭଲ୍ ଲାଗ୍ସି ନି ଗୋ। ମତେ କେତେ ଭଲ୍ ଲାଗ୍ସି। ତମର୍ କସମ୍। ମୋର୍ କସମ୍? ମାମୁ ଗୋ। ଯେ ଶୁନ ତ ପିଲା, ହେଲା କେଁ ବୋଲୁଛେ? ନି ହେବାର୍ ତେଲ୍। କେ ହେଲା ଯେ ଗୋ ମାମୁ? ତମର୍ ନିନିଟା କେନ୍ତା ହେଲା ଦୁଇଟା, ତମରଟା ହେଲା କେନ୍ତା ତିନିଟା? ଯେ ନା ଗୋ ମାମୁ। ରାଧିକା କେନ୍ତା ତିନିଟା ହେଲା ବୋଲୁଛ? ବେଶ, ବେଶ। ଆର୍ ରାଧା କେନ୍ତା ଦୁଇଟା ହେଲା ବୋଲୁଛ? ଓଏ ଗୋ। ଯେ ନା ଗୋ ମାମୁ। ହଁ, ହଁ। ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କାଣା ଅଛେ ପିଲା? ବହୁତ ପାର୍ଥକ୍ୟ ଅଛେ। କାଣା ଅଛେ? ସବୁ କେନ୍ତା ବୋଲେ ଗୁଟ ଗୁଟ କରି ବୁଝାବାର ପଡବା ମା। କାଣା ବୁଝାବାକେ ପଡବା? ରାଧା କେନ୍ତା ହେଲା, ରାଧିକା କେନ୍ତା ହେଲା? ସତେ କେ? ହଏ ଗୋ। ଯେ ପହେଲା ତାକରଟା କହିଦେମି ନି କେଁ? ବେଶ, ବେଶ। ପହେଲା ରାଧା କହିଦେସି ନି ଲୋ ନନି। ଏ ପୁରା ବାଧା ହେଇଯିବା। ଆର୍ ବି କହିଦେମି। ମାମୁ ଗୋ। ଆରେ ଶୁଣ ହେ ବିଦୁଷ, ନ ଧରିବ ଦୋଷ। ଆରେ ଯାହା ଗୁରୁଠୁ ଗୋ ଚରଣ। ସୁପକମ ପିତା, ସୁପ୍ରଭାମ ମାତା, ଆରାଧ୍ୟ ନାମ କାନ୍ତା ମୋର। ଆରାଧ୍ୟ ନାମ କାନ୍ତା ମୋର ଗଲାର ମାଲି। ଆଦ୍ୟ ନାମ କାନ୍ତା ମୋର। ଆଦ୍ୟ ନାମ କାନ୍ତା ମୋର ଗଲାର ମାଲି, ଆଦ୍ୟ ନାମ କାନ୍ତା ମୋର। ଶୁଣ ହେ ବିଦୁଷ, ନ ଧରିବ ଦୋଷ, ଯାହା ଗୁରୁଠୁ ଚରଣ। ସୁପକମ ପିତା, ସୁପ୍ରଭାମ ମାତା, ଆଦ୍ୟ ନାମ କାନ୍ତା ମୋର। ଆଦ୍ୟ ନାମ କାନ୍ତା ମୋର ଗଲାର ମାଲି, ଆଦ୍ୟ ନାମ କାନ୍ତା ମୋର। ଆଦ୍ୟ ନାମ କାନ୍ତା ମୋର ଗଲାର ମାଲି, ଆଦ୍ୟ ନାମ କାନ୍ତା ମୋର। ମାମୁ ଗୋ, ଯେତେବେଲେ ଦ୍ୱାପର ଯୁଗରେ ମୁଇଁ ରାଧା ରୂପରେ ଜନ୍ମ ହେଲି, ମୁଇଁ ମୋର୍ ଜନ୍ମ କାଲରେ ନା ଗୋ ମାମୁ, ପର୍ଛା ଅସୁନ୍ଦରୀ ଥିଲି। ଆଚ୍ଛା, ଆଚ୍ଛା। ଯେତେବେଲେ ଅସୁନ୍ଦରତା ରୂପରେ ମୁଇଁ ଜନ୍ମ ହେଲି, ବେଶ, ବେଶ। ମୋର୍ ମାତା ପିତା ମୋର୍ ଅସୁନ୍ଦରତା ରୂପକେ ଦେଖିକରି କାଣା କଲେ ଗୋ ମାମୁ? କାଣା କଲେ? କାଣା କଲେ ଲୋ ନନି? କାଁ କଲେ ଲୋ? ଏଡ଼କି ଅସୁନ୍ଦର ଝିଅଟେ ଆମର୍ ଘରେ ଜନ୍ମ ହେଇଛେ, ଯଦି ଇ ଝିଅକେ ଆମେ ଲୋଭେ ହେମା, ଦୟା କର୍ମା, ଘରେ ରଖମା, ହଁ। ତାହେଲେ ଆର୍ ବି ତ ଆମର୍ ଝିଅମାନେ ଅଛନ୍, ତାଙ୍କୁ କେନ୍ସି ବର ପାତ୍ର ନାଇଁ ଆସନ୍ ବୋଇଲେ, ଆରେ କାଣା କଲେ ଗୋ ମାମୁ? କାଣା କଲେ? ଗୁଟେ ମଞ୍ଜୁଷାଟେ ତିଆରି କଲେ। ଇ ମଞ୍ଜୁଷା ବେଲେ ଫେର୍ କାଣା ଲୋ ବୋ? ମଞ୍ଜୁଷା ବୋଲେ ଲୋ ନନି, ହଁ? ଗୁଟେ ବାକ୍ସଟେ ତିଆରି କଲେ। କାଁ ବାକ୍ସ? ଗୁଟେ କାଠର ବାକ୍ସଟେ ତିଆରି କଲେ, ଆର୍ ସେ ବାକସ ଭିତରେ ମତେ ଭରି ଦେଲେ ଗୋ ମାମୁ, ଆର୍ ଯମୁନା ନଈରେ ଭସେଇ ଦେଲେ। ଏ ମାମୁ, ତାକର ଘର ଲୋକ ତ ଜଣେ ରାଜା ଘରର ଲୋକ। ରଜା ଘରର ଲୋକ କେଭେ କାଠର ବାକ୍ସ ଫେର୍ ବନେଇଥିଲେ? ଚାହିଁଥିଲେ ତ ସେମାନେ ସୁନାର ବାକ୍ସ କରିଥିତେ। ବେଶ, ବେଶ। ନା ଗୋ ମାମୁ, କାଠର ବାକ୍ସ ତ ବନାଲେ ତ ବନାଲେ, ଫେର୍ ମୁନୁଷକେ ଫେର୍ ମାରିଛନ୍। ମାମୁ ଗୋ, ହଁ, ହଁ। ହେନ୍ତା ନାଇଁ ସେ ଗୋ ପିଲା। କର୍ମ ଭାଗ୍ୟ ଲିଖନ କିଏ କରିପାରିବ ନ? ଆଗୋ ମାମୁ, କର୍ମହୀନେ ନଳରାଜା କାଟି ଘୋଡ଼ା ଘାସ। ମାମୁ ଗୋ, ଯାହାର ଭାଗ୍ୟରେ ଯେତେ ଲେଖା ହେଇଛେ, ତାହା ହିଁ ଘଟବାଟା ସୁନିଶ୍ଚିତ। ଆଗୋ ସୁନ୍ଦରୀ ଭାବି ତେଜ କରିବାରୁ ପଦ୍ମରେ ଲାଗିଲି ଜାଣ। ବୃଷଭାନୁ ବୋଲି ଚଞ୍ଚଳା ପାଲିଲେ, ସେଦିନୁ ରାଧା ମୋର ବୃନ୍ଦାବତୀ ରେ ବୋଲାଇ। ମାମୁଁ ଗୋ, ଟିକେ କାଟିଦେଲେ କାଁ ହେବା? ବେଶ, ବେଶ, ଇ ବାତ। ମାମୁଁ ଗୋ, ଯଦି ତମକୁ ଅବିଶ୍ୱାସ ଲାଗୁଛେ ଏଇ କଥାକେ, ଏଗୋ ଦେଖ ବ୍ୟାକରଣ ବୃତ୍ତ ଭାଗବତ ଅବା ହରିବଂଶ ଗ୍ରନ୍ଥ। ଦୁର୍ବାସା ରାଧିକା ନାମ ଦେଇଗଲେ କହଇ ରସିକ ଠିକ, କହଇ ରସିକ ଠିକ ଗୁରୁ ମୋର, କହଇ ରସିକ ଠିକ, କହଇ ରସିକ ଠିକ ଗୁରୁ ମୋର, କହଇ ରସିକ ଠିକ। ଜିନା ଗୋ ମାମୁଁ। ରାଧା ପଚରିଥିଲ ଯେ ହେଲା କି ନାଇଁ ବୋଲୁଛେ। ରାଧା। ହଏ। ରାଧା ତ ହେଲା ମା। ବୋଲେ କେନ୍ତା ହେଲା? ସେ ତିନିଟା ବେରେ ରହିଗଲା ରାଧିକା। ମାମୁଁ, ଓ ମାମୁଁ। ଜାନି ନାଇଁ ଥିଲି କେଭେ ତୋର୍ ପ୍ରେମଟା ମତେ ଏତେ ସଜା ଦେବା। ଆରେ ଜାନି ନାଇଁ ଥିଲି କେଭେ ତୋର୍ ପ୍ରେମ। ଆଗୋ ମାମୁଁ, ଖେଣ୍ଟିଆ। ସତେ କେ ଲଭରି ଖାଇଯାଇଛେ ଗୋ। ବାବୁରେ ରାହୁଲ। ମାମୁଁ ଗୋ। ଜାନି ନାଇଁ ଥିଲି କେଭେ ତାର୍ ପ୍ରେମଟା ମତେ ଏତେ ସଜା ଦେବା। ଆରେ ସଜା ଦେଇ ଗଲୁ ଭୁଲି, ଆରେ ଦେଖବୁ ବେଲେ ଜାନବୁ କେନ୍ତା ଅଛେଁ ମୁଇଁ। ଆଏ ମୋର୍ ଗରିବୀ ହାଲତ ଦେଖବୁ ବେଲେ ମୋର୍ ପରାଣେ ଭୁଲି। ବୁଝଲୁ ତ? ମୋର୍ ଗୁଲଗୁଲା ହାଲତ ଦେଖବୁ ବେଲେ ମୋର୍ ଡୁଡ଼କା ଶିରାଏ ଭୁଲି। ଇଟା ମୋରି ଷ୍ଟୋରି, ନଫରତ କରି ପାରୁ ତୁଇ, ନଫରତ କରି ପାରୁ ତୁଇ, ନଫରତ କରି ପାରୁ ତୁଇ। ପାଗଲ, ମୁଇଁ ତୋର୍ ପାଗଲ। ଆଏ ତତେ ମୁଇଁ ମଜବୁରି ଥି ବଲ ତ, ନେ ହେଲେ ନାଇଁ, ମଜବୁରି ଥି। ତତେ ମୁଇଁ ପାଏଛି ଭଲ। କସମ ସେ ପୁରା ମଜବୁରିରେ, ନାଇଁ ହେଲେ ବିଲକୁଲ ନାଇଁ। ଛୁଚାଟା। ପାଗଲ, ହାୟ ହାୟ ପାଗଲ। ତାର୍ ଲାଗି ମୁଇଁ ବିଲକୁଲ ପାଗଲ। ଆରେ ମତେ ତୁଇ କରିଦେଲୁ ଏକଲା, ଏକଲା, ଏକଲା। ଆରେ ଦିନେ ହେଲେ ବି ମରିଲା। ତତେ ଭରସା କରିଥିଲେ ମୁଇଁ, ତୁଇ ଗଲୁ ବଦଲି। ତତେ ଭଲ ପାଉଥିଲି ମୁଇଁ, ତୁଇ ଗଲୁ ରେ ଭୁଲି, ଗଲୁ ରେ ଭୁଲି। ଏ କହ କାଏଁ ଦୋଷ କରିଥିଲି, କହିଥିତୁ ରେ ମତେ ଭୁଲେଇ। ତତେ ଭରସା କରିଥିଲି ମୁଇଁ, ତୁଇ କଲୁ ବଦଳି। ତତେ ଭଲ ପାଉଥିଲି ମୁଇଁ, ତୁଇ ଗଲୁ ରେ ଭୁଲି, ଗଲୁ ରେ ଭୁଲି। ତତେ ଭରସା କରିଥିଲି ମୁଇଁ, ତୁଇ ଗଲୁ ବଦଳି। ତତେ ଭଲ ପାଇଥିଲି ମୁଇଁ, ତୁଇ ଗଲୁ ରେ ଭୁଲି, ଗଲୁ ରେ ଭୁଲି। କହ କାଏଁ ଦୋଷ କରିଥିଲି, କହିକି ତୁରେ ମତେ ଭୁଲି। ତୋର ଖୁସି ଟିକେ ଲାଗି ବୋଲି, ମୋର ସବୁ କିଛି ଭୁଲିଗଲି। ମତେ ଛାଡ଼ି ଆଉ କାହା ହେଇଗଲୁ ନା। ଆରେ ମତେ ତୁଇ କରିଦେଲୁ ଏକଲା, ଦିନେ ହେଲା ନାଇଁ ଆମେ ମରିଲା। ମତେ ତୁଇ କରିଦେଲୁ ଏକଲା, ଦିନେ ହେଲେ ନାଇଁ ଆମେ ମରିଲା। ତତେ ଭରସା କରିଥିଲି ମୁଇଁ, ତୁଇ ଗଲୁ ବଦଳି। ତତେ ଭଲ ପାଇଥିଲି ମୁଇଁ, ତୁଇ ଗଲୁ ରେ ଭୁଲି, ଗଲୁ ରେ ଭୁଲି। କହ କାଏଁ ଦୋଷ କରିଥିଲି, କହିକି ତୁରେ ମତେ ଭୁଲି। ତୋର ଖୁସି ଟିକେ ଲାଗି ବୋଲି, ମୋର ସବୁ କିଛି ଭୁଲିଗଲି। ମତେ ଛାଡ଼ି ଆଉ କାହା ହେଇଗଲୁ ନା। ଆରେ ମତେ ତୁଇ କରିଦେଲୁ ଏକଲା। ଜୁଦାଇ, ଜୁଦାଇ, ତୋର ଜୁଦାଇ, ଏ ମୋ ଧନ, ଧନ, ଧନ ମାଲି ଧନ ରେ। ଦିନ ରାତି କାନ୍ଦୁଛେ। ଦିନ ରାତି କାନ୍ଦୁଛେ। ଆରେ ମତେ ତୁଇ କରିଦେଲୁ ଏକଲା, ଦିନେ ହେଲେ ନେବି ନେବି ବଦଲା। ମତେ ତୁଇ କରିଦେଲୁ ଏକଲା, ଦିନେ ହେଲେ ନେବି ନେବି ବଦଲା। ରାହୁଲ, ରାହୁଲ। ଝିନା ଗୋ ମାମୁ, ନାଇଁ ଛାଡ଼ବ କାଁ ବୋଲୁଛେ? ନାଇଁ ଛାଡ଼ବି ନା ବୋଲୁଛେ? ହଏ। ଆଗୋ ତେ କାଁ ବୋଲଛ? ତୋର ଚାରି ଯୁଗଟା କହମା। ବାଃ, ହେନ୍ତା? ହେନ୍ତା। ସତ୍ୟ, ତ୍ରେତୟା, ଦ୍ୱାପର, କଲି। ବେଶ, ବେଶ। ଚାରି ଯୁଗର କାଣା ପଚରଉଛ ଗୋ ମାମୁ? ହଏ, ହଏ। ହଏ, ହଏ ନି। ମତେ କାଣା ପଚରଉଛ, ହୋ, ହୋ ବୋଲ। କାଣା ପଚରଉଛ? କ୍ୟା ବୋଇଲ ଗୋ? ତମର ଚାରି ଯୁଗର ନାମ କାମ କହମା। ମୋର ଚାରି ଯୁଗର? ହଏ, ହଏ। କାଣା କହେମି ଲୋ ନନି? ଏ ବୋହୁ, ସେ ମାମୁ ଘରେ କହୁଛନ୍, ତୁମେ ଚାରି ଯୁଗ କେନ୍ କେନ୍ ରୂପ ନେଇଥିଲ? ବେଶ। ତୁମର ବାପା ମା କିଏ ଥିଲେ?